ଅଲରାଇଟ୍, ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ହଉଛେ ଟୁଲୁ, ଆପଣମାନେ ଦେଖୁଛନ୍ ଟୁଲୁ ବ୍ଲଗ୍। ତ ଆଜି ଆମେ ଯିମା ଖେତ୍ ଡୁଲି ଜମି ଆଡ଼େ। ତ ସେ ତିନିଟା ଗୁଟେ ଏକା। ଆମର୍ ଖେତ୍ ବାଟେ ଯିମା, ତ ସେଠି ପନିପରିବା ଚାଷ୍ କରାହେସି। ତ କାଣା କାଣା କରାହେଇଛେ ଆପଣମାନଙ୍କୁ ମୁଇଁ ଗୁଟେ ଗୁଟେ କିନା ଦେଖାମି। ତ ଚାଲୁନ୍ ଦେଖମା କାଣା କାଣା ଜଗା ହେଇଛେ। ତ ମୁଇଁ ପହଞ୍ଚିଛେଁ ଆମର୍ ଖେତ୍ ବାଟେ। ତ କାଁ କାଁ ପନିପରିବା ହେଇଛେ ଦେଖାମି। ଇଟା ଗାର୍ ହେଇଛେ, ଗାର୍ ଘିଚା ହଉଛେ, ଦେଖି ପାରୁଥିବେ, କିଛି ନାଇଁ ଜଗାବାର୍ ତାଲି। ମୁଇଁ ପାଖକୁ ଦେଖଉଛେଁ। ଦେଖୁନ୍। ଗାର୍ ଘିଚି ଘିଚି ରଫା ଗଇତି ସରିଗଲାନ। ଦେଖି ପାରୁଥିବେ, ଇଟା ହଉଛେ ଗଇତି। ଇଟା ହଉଛେ ରଫା, ଇଟା ସରିଗଲାନ। ଏଥି କାଣା କାଣା ପୁରାବାର୍ କାଜେ ମାଚିସ୍ ରଖାହେଇଛେ, ଏଥି ହେଟା ପୁଡ଼େଇଛେ। ତ ସେଆଡ଼େ ଭାଜି ଶାଗ୍ ଜଗା ହେଇଛେ, ଇଟା ମୂଲା ଜଗା ହେଇଛେ। ତ ମୂଲା ନାଇଁ ଆଁକୁରିବାର୍ ତାଲି। ତ ଇଟା ଗୁଟେ ଆଁକୁରିଛେ, ଦେଖୁନ୍ ଇଟା। ଛୋଟ୍ ଛୋଟ୍ ହେଇଛେ, ନାଇଁ ବି ଆଁକୁରିବାର୍ ତାଲି। ନାଇଁ, ଇଟା କାଣା ପଲା ପକା ହେଇଛେ ଏନ୍ତା କରି ଯେ, ଇଟା ହଉଛେ ଧାନ୍, ଧାନ୍ ପଲା ପକା ହେଇଛେ। ଡୁଲିଥି ଜଗାବାର୍ କାଜେ, ଦେଖି ପାରୁଥିବେ। ଇଆଡ଼େ ନାଇଁ ଆଁକୁରିବାର୍ ତାଲି, ଇଆଡ଼େ ଆଁକୁରିଲାନ। ଇଟା କାଣା ଯେ ଆପଣମାନେ ଜାନିଥିବେ, ପାଖୁ ଦେଖେଇ ଦେସି। ତ କମେଣ୍ଟ କରିକିନା ବତାବେ ଇଟା କାଣା ଯେ। ଇଟା ଗୁଟେ ଡୁଲି, ଆର୍ ସେଇଟା ଜଗା ହେଇଛେ, ସେଇ ଡୁଲିଥି। ଇଟା ଦେଖି ପାରୁଥିବେ। ତ ମୁଇଁ ସେ ଡୁଲିର୍ ପାଖକେ ଯାଉଛେଁ। ତ ଏଥି ବି ଜଗା ହେଇଛେ, ଦେଖୁନ୍। ଇଟା ଆର୍ ଗୁଟେ ଡୁଲିକେ ଆନି ଇଟା ଦେଖୁଥିବେ, ଏଥି ଜଗା ହେଇଛେ। ମୁଇଁ ପାଖୁ ଦେଖଉଛେଁ। ଇଟା ତ ଝୁନଗା ବାଗର୍ ଦିଶୁଛେ, ହେଲେ ଫୁଲ୍ ଫୁଲଲାନ ଇଟା ନାଇଁସେ। ଇଟା ହଉଛେ ବିମ୍, ଦେଖି ପାରୁଥିବେ। ତ ନାଇଁ ଫଲବାର୍ ତାଲି ଇଟା, ଫୁଲ୍ ଫୁଟିଛେ ଖାଲି। ଇଟା ସେମି ଜଗା ହେଇଛେ, ଦେଖୁନ୍। ସେମି ଛୋଟ୍ ଛୋଟ୍ ହେଇଛେ ଏଦେ। ଇଟା ମାନେ ଫୁଲ୍ ଫୁଟିଛେ। ତ ହେ ପଟେ ଜଗା ହେଇଛେ। ଇଟା ଦେଖୁନ୍, ଇଟା ହଉଛେ ମୂଲା। ମୂଲା ତ ଆମର୍ ଆଡ଼େ ଶସ୍ତା ହେଲାନ, ଦୁଇ ପେଣାକେ 10। ତ ଇଟା ଜଗେଇଛତ୍, ବଡ଼ ବଡ଼ ହେଇଛେ, ନାଇଁ ବିକବାର୍ ତାଲି, ଦେଖି ପାରୁଥିବେ। ଏଥି ଆମର୍ ଛୋଟିଆ ଗଛଟେ ଅଛେ। ଇଟା ଦେଖୁନ୍, ଇଟା ହଉଛେ ଜାମ୍ ଗଛ୍, ଛୋଟ୍ଟା ଗୁଟେ ଅଛେ। ଭିଡ଼ିଓ ଯଦି ବି ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍ ବୋଲବାଟାକେ ସବସ୍କ୍ରାଇବ୍ ହେସି ଆଜ୍ଞା, କାଁ କର୍ମା, ନୂଆ ନୂଆ ବନଉଛେଁ ତ ସବସ୍କ୍ରାଇବ୍ ବି ନାଇଁ ବୋଲି ହେବା। ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରୁନ୍, ସେ ଗଛର୍ ନାଁ କାଣା ଯେ। ନେକ୍ସଟ ଭିଡ଼ିଓ ଥି ମିଲମା। ଜୟ ମା ତାରିଣୀ।